ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଇଟା ସକାଲର୍ 8 ବଜେ। ଆଜିର୍ ବ୍ଲଗ୍ ମୋର୍ ଖେତ୍ରୁ ଷ୍ଟାର୍ଟ ହେଇଛେ। ଆର୍ ଇଟା ମୁଇଁ ଖେତ୍କେ ଯାଉଛେଁ। ଖେତେ ଆମର୍ ଟ୍ରାକ୍ଟର ଲାଗିଛେ ଯେ ଖେତ୍ମାନକେ ଜୁତାବାର୍ ଲାଗି। ଟ୍ରାକ୍ଟର ଆଜି ଲାଗଲା ଯେ ଖେତ୍କେ ମୁଇଁ ଗଲି, ପିଆଜ୍, ପାତଲଘଣ୍ଟା, ବାଇଗନ୍ ଦେଖି ଖୁସ୍ ହେଇଗଲି। ମକା ଏବେ ନାଇଁ ବତରିବାର୍, ଛୋର୍ ହେଇ ବସଲାନ। ଭେଣ୍ଡି, ବାଇଗନ୍ ବୋଲୁଛନ୍, ଆମକେ ତୁଲି ନିଅନ। ଘରର୍ ଲାଗି ମୁଇଁ ତୁନ୍ ଶାଗ୍ ଦୁରା ଆନ୍ଲି। ଆର୍ 43 ଡିଗ୍ରୀ ଖରାକେ ସହି ନାଇଁ ପାରିକରି ଜଲ୍ଦି ପଲେଇ ଆସ୍ଲି।